ଜୁହାର, ଜୟ କୋଶଲ, ମୁଇଁ ରମଣୀ ଦନ୍ତା। ଆଜି ଭିଡିଓ ମାଧ୍ୟମ ଥି ଆପଣମାନକୁ କହି ଦଉଛେଁ ଯେ କି ଦେଖୁନ୍, ଗଲା କାଲି ନୟାଗଡ଼ରେ ଗୁଟେ ସପିଂ ମଲରେ ସମ୍ବଲପୁରୀ ଗୀତ ବାଜୁଥିଲା, ଆର୍ ସେ ସମ୍ବଲପୁରୀ ଗୀତକେ ବନ୍ଦ କର ବୋଲିକିରି ତାହାକେ ଦାଦାଗିରି କରିକିରି ସମ୍ବଲପୁରୀ ଗୀତ ସେନୁ ବନ୍ଦ କରାହେଲା। ମୋର୍ କହେବାର୍ ମାନେ ଇଟା ଯେ ବରଗଡ଼େ ବି ଚାରିଟା ସପିଂ ମଲ୍ ଅଛେ। ଯଦି ଆମର୍ ବରଗଡ଼ ଜିଲ୍ଲାର କେନ୍ସି ବି ଦଦା ଭାଇ ବହେନ୍ ମାନେ ଯଦି କୋଶଲ ପ୍ରେମୀ ଆନ୍, କୋଶଲ ଲାଗି କିଛି କରବାର୍ ଅଛେ, ତ ପହେଲା ସେ ଚାରିଟା ସପିଂ ମଲ୍ରେ ଯଦି ବି କେନ୍ ଦିନ କଟକିଆ ଗୀତ ବାଜୁଛେ, ସେଟାକେ ପହେଲା ବନ୍ଦ କରବେ, ନଚେତ୍ କାହାକେ ଜଣାବେ ବନ୍ଦ କରାବାର୍ ଲାଗି, ଆମେ ସେଟା ଗୁହାରି କରୁଛୁଁ। ଆଉ 2 ନମ୍ବର କଥା ହେଲା ଯେ ଆପଣମାନେ ଦଲାଲି କରୁଛନ୍, ଭଲସେ ଦଲାଲି କରୁନ୍। ନେତା ମନ୍ତ୍ରୀ ମାନେ ପୂର୍ବ ଓଡ଼ିଶାର ଲୋକମାନଙ୍କୁ ଦଲାଲି କରୁନ୍, ଆମେ ମନା ନାନ, କିନ୍ତୁ ଏତ୍କି ବି ଦଲାଲି ନାଇଁ କରୁନ୍ ଯେନ୍ଟା କି ଆପଣଙ୍କର ଘର୍ ଉପରେ ଇହାଦେ ବିପଦ ହେଲାନ। ସମଲେଇ ମା'କେ ହୁଡୁଥିଲେ, ତାପରେ ମନୋଜ ମିଶ୍ରକେ କଲେ, ଇହାଦେ ଭାଷା, ସାହିତ୍ୟ, ପରମ୍ପରା ସବୁ କରି ନଉଛନ୍। ଲାଷ୍ଟକେ ଏତ୍କି ଗୁଟେ କହେମି, ଯେନ୍ଟା କି ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା, ଯେନ୍ଟା କି ୱାର୍ଲଡ ଫେମସ୍ ଖୋଲା ରଙ୍ଗମଞ୍ଚରେ ଧନୁଯାତ୍ରା ହେସି, ସେଟାକେ ଦେଇଛନ୍ ଖାଲି 10 ଲକ୍ଷ ଟଙ୍କା। ଆର୍ ଯେନୁ ବାଲିଯାତ୍ରା କଟକନୁ ହେସି, ସେନୁ ଦେଇଛନ୍ ତାହାକୁ କୋଟି କୋଟି ଟଙ୍କା। ତ ପାତର ଅନ୍ତର କେତେ ଦୂର ତକ୍ ହଉଛେ, କାଣା ହଉଛେ, ବିଚାର କରୁନ୍। ଆର୍ ସେ ନେତାମାନଙ୍କୁ ବି ମୁଇଁ କହିନୁ, ଯେନୁ ବି ପାଞ୍ଚଟା ଏମଏଲଏ ଅଛନ୍, ସେ ନେତାମାନଙ୍କୁ ବି ଲାଜ ଲାଗବାର୍ କଥା ଯେ କୋଟି କୋଟି ଟଙ୍କା ଯାଉଛେ ଭୁବନେଶ୍ୱରେ, କଟକେ ଖର୍ଚ୍ଚା ହଉଛେ, ସେତାକ ଏମଏଲଏ ଏମପି କରେଇ ପାରୁଛନ୍, ନେଉଛନ୍ ସେନକି। ଆର୍ ତମେ ମାନେ କେତେ ଚୁଡ଼ି ପିନ୍ଧଛ ଯେ ଇନୁ 4 ଆନା ଖର୍ଚ୍ଚା ନାଇଁ ଆବାର୍, ଖର୍ଚ୍ଚା ନାଇଁ ଦେବାର୍ କି ସରକାର ଆମର୍ ଧନୁଯାତ୍ରା ଲାଗି। ତ ମୁଇଁ ଆପଣମାନଙ୍କୁ ସବୁ କହୁଛେଁ, ପହେଲା ସପିଂ ମଲ୍ରେ କେନ୍ସି କଟକିଆ ଗୀତ୍ ଆମର୍ ବରଗଡ଼ ଜିଲ୍ଲା କାଣା କୋଶଲାଞ୍ଚଲର କେନ୍ସି ଏରିଆରେ କଟକିଆ ଗୀତ୍କେ ବନ୍ଦ କରୁନ୍। ଜୁହାର। ଭାଇମାନେ କମେଣ୍ଟ କରସନ୍ ଯେନ୍ଟା କି ଇ ଯେନ୍ ମାଇକ୍ ଯେନ୍ ୟୁଜ୍ କରୁଛ, ଇ ସବୁ ମାନେ କେନୁ ମିଲୁଛେ, କାଣା ଆଉ କେନ୍ତି କରି ପାଇପାରମୁ ବୋଲି। ତ ଆପଣମାନେ ମୋର୍ ଡେସ୍କ୍ରିପସନ୍ରେ ଯାଉନ୍, ମୁଇଁ ଯେନ୍ ମାଇକ୍ ୟୁଜ୍ କରୁଛେଁ, ଯେନ୍ କ୍ୟାମେରା ୟୁଜ୍ କରୁଛେଁ, ଯେନ୍ ମୋବାଇଲ୍ ବ୍ୟବହାର କରୁଛେଁ, ଆପଣମାନେ ଯାଣା ବି ଚାହେବେ ମୋର୍ ଆମାଜନ୍ ଆଫିଲିଏଟ୍ ଲିଙ୍କରୁ ଆପଣମାନେ ଅର୍ଡ଼ର କରିପାରବେ। ଏଇଟା ଗୁଟେ ଆପଣମାନଙ୍କୁ ମୋର୍ ଜଣାବାର ଥିଲା। ଜୁହାର, ଜୟ କୋଶଲ, ମୁଇଁ ରମଣୀ ଦନ୍ତା। ଆଜି ଭିଡିଓ ମାଧ୍ୟମ ଥି ଆପଣମାନଙ୍କୁ କହି ଦଉଛେଁ ଯେ କି ଦେଖୁନ୍, ଗଲା କାଲି ନୟାଗଡ଼ରେ ଗୁଟେ ସପିଂ ମଲ୍ରେ ସମ୍ବଲପୁରୀ ଗୀତ ବାଜୁଥିଲା, ଆର୍ ସେ ସମ୍ବଲପୁରୀ ଗୀତକେ ବନ୍ଦ କର ବୋଲିକିରି ତାହାକେ ଦାଦାଗିରି କରିକିରି ସମ୍ବଲପୁରୀ ଗୀତ ସେନୁ ବନ୍ଦ କରାହେଲା। ମୋର୍ କହେବାର୍ ମାନେ ଇଟା ଯେ ବରଗଡ଼େ ବି ଚାରିଟା ସପିଂ ମଲ୍ ଅଛେ। ଯଦି ଆମର୍ ବରଗଡ଼ ଜିଲ୍ଲାର କେନ୍ସି ବି ଦଦା ଭାଇ ବହେନ୍ ମାନେ ଯଦି କୋଶଲ ପ୍ରେମୀ ଆନ୍, କୋଶଲ ଲାଗି କିଛି କରବାର୍ ଅଛେ, ତ ପହେଲା ସେ ଚାରିଟା ସପିଂ ମଲ୍ରେ ଯଦି ବି କେନ୍ ଦିନ କଟକିଆ ଗୀତ ବାଜୁଛେ, ସେଟାକେ ପହେଲା ବନ୍ଦ କରବେ, ନଚେତ୍ କାହାକେ ଜଣାବେ ବନ୍ଦ କରାବାର୍ ଲାଗି, ଆମେ ସେଟା ଗୁହାରି କରୁଛୁଁ। ଆଉ 2 ନମ୍ବର କଥା ହେଲା ଯେ ଆପଣମାନେ ଦଲାଲି କରୁଛନ୍, ଭଲସେ ଦଲାଲି କରୁନ୍। ନେତା ମନ୍ତ୍ରୀ ମାନେ ପୂର୍ବ ଓଡ଼ିଶାର ଲୋକମାନଙ୍କୁ ଦଲାଲି କରୁନ୍, ଆମେ ମନା ନାନ, କିନ୍ତୁ ଏତ୍କି ବି ଦଲାଲି ନାଇଁ କରୁନ୍ ଯେନ୍ଟା କି ଆପଣଙ୍କର ଘର୍ ଉପରେ ଇହାଦେ ବିପଦ ହେଲାନ। ସମଲେଇ ମା'କେ ହୁଡୁଥିଲେ, ତାପରେ ମନୋଜ ମିଶ୍ରକେ କଲେ, ଇହାଦେ ଭାଷା, ସାହିତ୍ୟ, ପରମ୍ପରା ସବୁ କରି ନଉଛନ୍। ଲାଷ୍ଟକେ ଏତ୍କି ଗୁଟେ କହେମି, ଯେନ୍ଟା କି ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା, ଯେନ୍ଟା କି ୱାର୍ଲଡ ଫେମସ୍ ଖୋଲା ରଙ୍ଗମଞ୍ଚରେ ଧନୁଯାତ୍ରା ହେସି, ସେଟାକେ ଦେଇଛନ୍ ଖାଲି 10 ଲକ୍ଷ ଟଙ୍କା। ଆର୍ ଯେନୁ ବାଲିଯାତ୍ରା କଟକନୁ ହେସି, ସେନୁ ଦେଇଛନ୍ ତାହାକୁ କୋଟି କୋଟି ଟଙ୍କା। ତ ପାତର ଅନ୍ତର କେତେ ଦୂର ତକ୍ ହଉଛେ, କାଣା ହଉଛେ, ବିଚାର କରୁନ୍। ଆର୍ ସେ ନେତାମାନଙ୍କୁ ବି ମୁଇଁ କହିନୁ, ଯେନୁ ବି ପାଞ୍ଚଟା ଏମଏଲଏ ଅଛନ୍, ସେ ନେତାମାନଙ୍କୁ ବି ଲାଜ ଲାଗବାର୍ କଥା ଯେ କୋଟି କୋଟି ଟଙ୍କା ଯାଉଛେ ଭୁବନେଶ୍ୱରେ, କଟକେ ଖର୍ଚ୍ଚା ହଉଛେ, ସେତାକ ଏମଏଲଏ ଏମପି କରେଇ ପାରୁଛନ୍, ନେଉଛନ୍ ସେନକି। ଆର୍ ତମେ ମାନେ କେତେ ଚୁଡ଼ି ପିନ୍ଧଛ ଯେ ଇନୁ 4 ଆନା ଖର୍ଚ୍ଚା ନାଇଁ ଆବାର୍, ଖର୍ଚ୍ଚା ନାଇଁ ଦେବାର୍ କି ସରକାର ଆମର୍ ଧନୁଯାତ୍ରା ଲାଗି। ତ ମୁଇଁ ଆପଣମାନଙ୍କୁ ସବୁ କହୁଛେଁ, ପହେଲା ସପିଂ ମଲ୍ରେ କେନ୍ସି କଟକିଆ ଗୀତ୍ ଆମର୍ ବରଗଡ଼ ଜିଲ୍ଲା କାଣା କୋଶଲାଞ୍ଚଲର କେନ୍ସି ଏରିଆରେ କଟକିଆ ଗୀତ୍କେ ବନ୍ଦ କରୁନ୍। ଜୁହାର।